ଇମାନେ ଇ ହିସାବର ଗୁପଚୁପ୍ ଖାଇଲେ ଯେ ଆମର୍ ଘରର ଲୋକ୍ ଦେଖିକରି ପୁରା ପାଗଲ ହେଇଗଲେ। ଇମାନେ କହିଲେ, "ଚାଲ ଆମେ ଗୁପଚୁପ୍ ବନାମା, ଚାରି ଜଣ ତ ଅଛୁଁ, ଚାରି ଜଣ ଖାଏମା" ବୋଲି କହିଲେ। ଆଉ ମତେ କହିଲେ ବେଲେ ମୁଇଁ କହିଲି, "ହଉ ଚାଲ" ବୋଇଲି। ବାକି ଇମାନେ ସବୁ କାମ ମତେ ଦେଇଦେଲେ। ନିଜେ ନ ଆଲୁ ଚିଟକି କରି ନିଜେ ପିଆଜ ପୁଜି ନୁନ୍ ନୁନା ସବୁ ଦେଇଦେଲି ମୋର୍ ଷ୍ଟାଇଲରେ। ଆଉ ତୁମେ ମାନେ ବନାବ ବୋଇଲି ବେଲେ, "ନି, ମୁଇଁ ନି ବନାଏ, ତୁଇ ବନା, ତାପରେ ଆମେ ସମସ୍ତେ ଖାଏମୁ" ବୋଲିକରି କହିଲେ। ତ ଠିକ୍ ଅଛେ, ମୁଇଁ ବନାମି ଆଉ ତୁମେ ମାନେ ଖାଏବ, କେନ୍ତା ଲାଗୁଛେ ବୋଲି କହେବ ବୋଇଲି। ଏଇଟା ମୁଇଁ ଖୁଜି ହେଇଥିଲି ଯେନ୍ ହାତେ ନ ତେଲ୍ ପୁରା ଚିଟକି ଦେଲି କେତେନି କେତେ। ଇମାନେ ତ ଖାଏବେ, ଠିକ୍ ହେବା, ତାକର୍ ମୁହୁଁ କାନ୍ ସବୁ ଖୁଜାବା ବୋଇଲି। ଆଉ ଚିଟକି ଦଉଛେଁ, ଯେନ୍ଟା କି ବହୁତ ମସ୍ତ ଲାଗୁଥିଲା। ଓ ମୋର୍ ଲାଲ୍ ବି ଥିପି ଦଉଛେ ଦେଖ, ତୁମର୍ ଲାଲ୍ ଥିପୁଛେ କି ନାଇଁ ଯେ କମେଣ୍ଟ କରବ। ଇଟା ଆମର୍ ସିକ୍ରେଟ ରେସିପି, ଯେନ୍ଟା କି ଆମେ ତେତେଲ୍ ଥି ଦେଇଦେଲୁ ମସ୍ତ ଲାଗ୍ବା ବୋଲିକରି। ଇଟା ଗୁଲି କରି ସେଥି ପକେଇ ଦଉଛେଁ, କାଏଁ ନା ତାକୁ ବେଶୀ ମିର୍ଚା ଲାଗ୍ବା। ମିର୍ଚା ଯଦି ନି ଲାଗ୍ବା ବେଲେ ଗୁପଚୁପ୍ ବନାବାର୍ ଭଲ୍ ନୁହେଁ। ମିର୍ଚା ଲାଗ୍ବାର୍ ଜରୁରୀ ହେ। ମିର୍ଚା ନି ଲାଗ୍ବା ବୋଲି ମୋର୍ ମାକେ ଫିର୍ ମିର୍ଚା ଦେଇରା ଛାନ ଇତି ଦେଇଦେମା ବୋଇଲି। ଆଉ ସେଟାକେ ଚିଟକାନ୍ ଚିଟକି ଦେଲି ଯେ ନି କହ, ମୋର୍ ବହେନ୍ ପୁରା ଦୌଡ଼ତେଲ୍ ଭାଗଲା। ସଲା ଏତେ ମିର୍ଚା ଦେବୁ ତ ମୁଇଁ ତୋର୍ ସାଙ୍ଗେ ଗୁପଚୁପ୍ ନି ଖାଏଁ ବୋଇଲା। ଏନ୍ତା ହିସାବେ ଗୁପଚୁପ୍ ଖାଇଲେ ଯେ ତେଲ୍ ବି ସରିଗଲା, ଗୁପଚୁପ୍ ବି ସରିଗଲା, ବାକି ତାକର୍ ଖାନା ବିଲକୁଲ ନି ସରେ। ହେଥିର୍ ମିର୍ଚା ଟିକେ ବେଶୀ ଦେଇ ଦେଇଥିଲି। ମିର୍ଚା ବେଶୀ ନି ଦେଲେ ଗୁପଚୁପ୍ କେନ୍ତା ଖାଏବ ହୋ? ତୁମେ ମାନେ କମ୍ ମିର୍ଚା ଥି ଗୁପଚୁପ୍ ଖାଏସ କି ବେଶୀ ମିର୍ଚା ଥି, କମେଣ୍ଟ କରବ। ଆଲୁ ଥି ବି ଫେର୍ ଘାଏ ଥରେ ମିର୍ଚା ଦେଇ ଦେଇ ପୁରା କରିଦେଲି। ଆଉ ଖାଅ, ଖାଅ ବି ଖାଅ, କିଏ ଖାଇ ପାରବ ଦେଖମା ବେଶୀ ବୋଇଲି ବେଲେ, ଇମାନେ କହିଲେ, ଦେଖବୁ ସବୁ ଖାଇଦେମୁ କି ନି ଚାଟି ଚୁଟା କରି ବୋଇଲେ। ଇଟା ମୋର୍ ବହେନ୍ କହିଲା, ତୁଇ ଖାଇବୁ ବେହେଲେ ବୋଇଲା, ମତେ ପଚରେଇ ବି ନି, ଖାଲି ଖାଇବୁ ବେହେଲେ ବୋଇଲା। ମୁଇଁ ହଁ କି ନାଇଁ କିଛି ନୁହେଁ କହ, ଇମାନେ ଦୁହି ଜଣ ପୁରା ଖାଇ ଦଉଛନ୍ କେତେ କେତେ। ଆଉ ମୋର୍ ଭାଇ ତ ଛାଡ଼, ସେ ତ ହେନ୍ତା ହିଁ ଏ, ଖାଇଦେସି ଗୁର୍ଦୁଟେ ଆମକୁ ଛାଡ଼ି କରି, ମୋର୍ ଭାଇ ବହେନ୍ ଦୁଇ ଜଣ। ଆଉ ଦେଖ, ଇଟା ଆମର୍ ମୁଟି କେନ୍ତା ଖାଉଛେ, ଓ ତାକେ ପୁରା ଏନ୍ତା ମସ୍ତ ଲାଗୁଛେ ନି ଦେଇ କରି ଯେ ନି କହ, ତାକେ ବହୁତ ବଢ଼ିଆ ଲାଗୁଛେ। ଏତ୍କି ଥି ରଖୁଛେଁ, ରାଧେ ରାଧେ।